ଜୟ ମା ସମଲେଶ୍ୱରୀ। ତ କେନ୍ତା ଅଛ ଆପଣମାନେ? ଆଶା କରୁଛେଁ ତମେ ତମର ଘରେ ଖୁସି ନ ଥିବ ଆର୍ ମୁଇଁ ବି ଖୁସି ନ ଅଛେଁ। ତ ଆର୍ ଘାତରେ ମୁଇଁ ଆମର କେସିକେପି କେ ସ୍ୱାଗତ କରୁଛେଁ। ଆଜ୍ଞାମାନେ, କେସିକେପି କେ ସ୍ୱାଗତ କରବାର କାରଣ ଆପଣମାନେ ଜାନିଛନ୍ ଯେ ଆମେ କାଣା କରସୁଁ କେସିକେପି କେ ଯଦି ସ୍ୱାଗତ କରନୁ ବେଲେ। ତ ଆଜି ଆମେ ହେନ୍ତା ଏଖା ଆର୍ କାର ଗୁଟେ କେସିକେପି କର୍ମା। କେସିକେପି କାର ବାବଦେ କର୍ମା, ଟିକେ ଧ୍ୟାନ ସେ ଶୁନ। କିନା ତ ସୋର୍ ପେଇ ଯାଇଥିବ ଯେ କାଁ ଯେ ଇ ଜିନିଷ୍ ସବୁ ଥମ୍ବନେଲ୍ ଦିଆଯାଇଛେ ବୋଲି। ତ କିଛି ନାଇଁ ଆଜ୍ଞାମାନେ, ସେ ରୁକୁ ସୁନାର ଯେନ୍ ମଲା ହେଇଥିଲା କଥାକେ ନେଇକିନା ଏଖା ଆମେ ଆର୍ ଘାଏ ଡିସ୍କସ୍ କର୍ମା ଆରୁ କେସିକେପିରେ ସେ ଜିନିଷ୍ କେ କେନ୍ତା କାଣା ଘଟିଛେ ଆର୍ କଥାଟା କାଣା ସିରିୟସଲି ବୁଝମା। ତ କଣ୍ଟିନ୍ୟୁ ତମେ ଭିଡ଼ିଓ ନ ଲାଗି ରହିଥ, ତ କଥାଟା ଆଗେ କାଣା ଅଛେ ଜାନବ। ଆଜ୍ଞାମାନେ, ଭିଡ଼ିଓ ମାନେ ଧୁମ୍ ଭାଇରାଲ ହେଇଥିଲା ଯେ ରୁକୁ ସୁନା ଗୁଟେ କ୍ରିମିନାଲ, ସେ ମର୍ଡରର ଆର୍ ସେ ଲୋକ୍ ମାନକେ ମାରୁଛି। ସେ ଅଲଗା ଲୋକ୍ ଯଦି କଳାକାର ହେଲା ବା ସେ ତାର୍ କଲାକେ ପ୍ରଦର୍ଶନ କରିନା ତାର୍ ଲୋକପ୍ରିୟତା ବଢ଼ଲା ବେଲେ ତାକେ କେନ୍ତା କରି ତଲେ ପକାବା ସେ ଚିନ୍ତା କରୁଛେ ବୋଲିକିନା ଅନେକଟେ ସୋସିଆଲ ମିଡ଼ିଆରେ ଭିଡ଼ିଓ ଭାଇରାଲ ହଉଛେ। ଆର୍ ରୁକୁ ସୁନାକେ ଫାଁସି ଦିଆଯାଉ, ଇଟା ହେଇଯାଉ, ସେଟା ହଉ ବୋଲିକିନା ଆପଣମାନେ ଶୁନିଥିବେ। ଆର୍ ରାଲି ମହମ ଧରିକିନା ଅନେକ ଲୋକ୍ କରିଛନ୍। ଇ କେସ୍ଟା କେତେବେଲେ ହେଇଥିଲା? ଯେତେବେଲେ ରୁକସାନା ବାନୋ ମରି ଯାଇଥିଲା। ଆର୍ ସେ କଥାକେ ନେଇକିନା ତାକେ ନିନ୍ଦା କରାହଉଥିଲା ଯେ ରୁକସାନା ବାନୋକେ ରୁକୁ ସୁନା ମାରି ଦେଇଛତ୍ ବୋଲି। କେନ୍ କଥାକେ ନେଇକିନା? ନା ରୁକୁ ସୁନାର ଜାଗାକେ ନେଇ ଯିବାକେ ରୁକସାନା ବୋଲିକିନା, ସେଥିର୍ ଡରେ ରୁକସାନା ବାନୋକେ ରୁକୁ ସୁନା ବିଷ ଦେଇକରି ମାରିଦେଲା ବୋଲିକିନା କଥାଟା ଶୁନବାକେ ପେଇଥିନୁ। ଆର୍ ଇ କଥାଟା ମିଛ୍ ବୋଲିକିନା ପ୍ରୁଫ୍ ହେଇଯାଇଥିଲା। ତାର୍ ପରେ ପରେ ଏତେ ଏଖା ନାଇଁ, ଇ ଜିନିଷ୍ ମାନେ ତାକର୍ ଲୋକପ୍ରିୟତା କାଁଯେ କରି ବଢ଼ଲା, ଲୋକ ତାକେ ଭଲ୍ ଆର୍ କାଁଯେ ନାଇଁ ପାଉଛନ୍ ନ। ଗୁଟେ କଥା ଆଜ୍ଞା, ତାକର୍ ସବୁ ଇ ଉତ୍ପାତ ଯୁଗରୁ ସେ ଅଜାଗାରେ କଥା କହେବେ। ମଝିନେ ବନେ ଟେ କ୍ଲିପ୍ ମାନେ ଭାଇରାଲ ଥିଲା ଯେ ସେ ଟୁକେଲ୍ ମାନକେ ଉପେକ୍ଷା କରିକିନା ମାନେ ନେଗେଟିଭ୍ ଶବ୍ଦ ମାନେ କହୁଥିଲେ, ଆର୍ ସେ ଗୁପ୍ତ ରିଲ୍ଟା ଭାଇରାଲ ହେଇଥିଲା ଲୁକର୍ ସାମନେ, ଆର୍ ସେ କଥାକେ ନେଇକିନା ତାକର୍ ଲୋକପ୍ରିୟତା କମି ଯାଉଛେ। ଆର୍ ଏନ୍ତା ହେଇନି ସେ, ତମେ ଅନେକଟେ ଯଦି ସୋସିଆଲ ମିଡ଼ିଆକେ ଏଲ, ୟୁଟ୍ୟୁବ୍ ବା ଫେସବୁକ୍, ଇନେ ଦେଖବାକେ ପାଇବ ଯେ ରୁକୁ ସୁନା ମରିଗଲା। ଯେନ୍ତା କି ଭାଇ ଜଣେ ଭିଡ଼ିଓ ଲଗାତାର ଭାବେ ବନଉଛନ୍ ଯେ ରୁକୁ ସୁନାକେ ଆଟାକ୍ ହେଇଗଲା, ରୁକୁ ସୁନା ମରିଗଲା, ଏ ଥମ୍ବନେଲ୍ ଦେଖିନା ସୋର୍ ପାଉଥିବ। ତାପରେ ତାର୍ ଛଡ଼ା ଅନେକଟେ କମେଣ୍ଟ ମାନକେ ଆସି ଯେ ରୁକୁ ସୁନା ଗୁଟେ ଅଲଖମା ଲୋକ୍, ରୁକୁ ସୁନା ଗୁଟେ ମରିଯିବାର ଲୋକ୍, ରୁକୁ ସୁନା ଜିଇଁବାର କିଛି ଅଧିକାର ନେଇନ। ଇ କଥା ମାନେ କାଁଯେ ହଉଛେ ନା, ତାଙ୍କର କିଛି କଥାବାର୍ତ୍ତା ହେନ୍ତା ଲୋକ୍ ମାନକେ ଲାଗୁଛେ ଯେ ସେ ଦୁନିଆ ନ ନେଇ ରହବାର କଥା। କାଁଯେ ବୋଲେ ସେ ଲୋକ୍କେ ଲୋକ୍ ଯେନ୍ ଭଲ୍ ବଲସି ସେ ଏକା ଖରାପ ବଲସି। ଏତେ ଭଲ୍ ପାଉଥିଲେ ତାକର୍ କଲାକେ ନେଇକିନା ଯେ କହେଲେ ନି ସରେ ନ। ବାକି ତାକର୍ କଥାବାର୍ତ୍ତା ସବୁ ଅଖାଡ଼ୁଆ ଯାଉଛେ ଆଜିକାଲି। ତ ଦେଖ, ଇ ଯେନ୍ ରେଲିରେ ଗୁଟେ ଇ କଥା କହିଛନ୍, ଇଟା ଗୁଟେ କେନ୍ ପ୍ରକାର କଥା କହିଛନ୍, ରେଲି ଭିତରେ କାଣା କହିଲେ ରୁକୁ ସୁନା, ସେଟା କହବାକେ ଯାଉଛେଁ। ତ ଟିକେ ଧ୍ୟାନ ସେ ଶୁନ, ରୁକୁ ସୁନା କାଣା କହିଲେ। ଆମର ଯେନ୍ ମେନ୍ ଅଧିକାର ଏଟ୍ରୋସିଟି କେସ୍କେ ସେଟା ଭାରତ ସରକାର ଉଠାବାର ଲାଗି ଚେଷ୍ଟା କରୁଛେ, ସେଥିଲାଗି ଆମେ ତାର ପ୍ରୋଟେଷ୍ଟରେ ଏସବୁ କରୁଛୁ। ତମେ ଶୁନି ପାରିଥିବ ଯେ ଗୁଟେ କଥା ରୁକୁ ସୁନା କହିଲେ ଯେ ଆମକେ ଅତ୍ୟାଚାର କରାଯାଇଥିଲା ବୋଲିକିନା ଆମକେ ସେ ଯେନ୍ କୋଟାଟା ଦିଆଯାଉଛେ ବୋଲିକିନା। ଜେନେରାଲ ବାଲେ ଯେ SC ST କମ୍ ପଢ଼ିଥିଲେ ବି ସବୁବେଲେ ଚାକିରି ପାଉଛନ୍ ବୋଲିକରି। ଯେତେବେଲେ କରବାର୍ ଲାଗି ଚାହୁଁଛ ବେଲେ ପୁରା ସବୁ ଜିନିଷରେ ସମାନ କରୁନ୍। ବାମୁନ ମାନେ ତାକର୍ ଟୁକେଲ ଆମକେ ଦଉନ୍ ଆର୍ ଆମର୍ ଟୁକେଲ ସେମାନେ ନଉନ୍। ଆର୍ ଗୁଟେ କଥା କହିଲେ ଯେ ଯଦି ସବକେ ସମାନ କରବାକେ ଚାହୁଁଛ ବେଲେ ଆମକେ ଜେନେରାଲ କାଷ୍ଟର ବା ବାମୁନ ମାନଙ୍କର ଟୁକେଲକେ ଆମର୍ ସାଙ୍ଗେ ବିହା କରତ୍, ଆର୍ ଆମର୍ ଠାନେ ତାମାନେ ବନ୍ଧୁ ବାନ୍ଧବ, ଇ ଟାଇପ୍ର କଥା ମାନେ କହୁଛନ୍। ତ ମୁଇଁ ଗୁଟେ କଥା କହବାକେ ଚାହେମି ଇନ ରୁକୁ ସୁନାକେ ବା ରୁକୁ ସୁନାର ଫ୍ରେଣ୍ଡସ୍ ମାନକେ ଯେ ଗୁଟେ କଥା ବିଚାର କର, ଯଦି ତମେ ପଢ଼ା ଲିଖା ଲୋକ୍ ହୁଅ, ତମେ ଯାଇଥିଲ ଅମ୍ବେଦକରର ନାଁକେ ନେଇକିନା, ଅମ୍ବେଦକର ନାଁକେ ଧରିକିନା ଜୟ ଜୟ ବୋଲୁଛ, ଆର୍ ମୋର୍ ହିସାବେ ବାବା ଅମ୍ବେଦକର ସାହେବ ଗୁଟେ ପଢ଼ା ଲିଖା ଲୋକ୍, ତ ତମେ ବି ପଢ଼ା ଲିଖା ଲୋକ୍ ହେଇଥିବାର କଥା, ତବ୍ ଯାକେ ତମେ ବାବା ଅମ୍ବେଦକର ସାହେବର ଫ୍ରେଣ୍ଡ ବା ଭକ୍ତ ବନି ପାରଲ। ତ ଗୁଟେ କଥା ବିଚାର କର, ଗୁଟେ ଲୋକ୍ କେତେବେଲେ ବ୍ରାହ୍ମଣ ହେବା? ବ୍ରହ୍ମ ଶବ୍ଦକେ ତମେ ବିଚାର କର, ଯେନ୍ ଯଦି ବ୍ରହ୍ମକେ ଜାନଲା ସେ ବ୍ରାହ୍ମଣ ହେବା। ତ ତମେ ଯଦି ଇ ଯେନ୍ ଆଜିକାଲି ଦୁନିଆନ ଅଛନ୍, ଯେନ୍ ବାମନ କୁଲେ ଜନମ ହେଇଗଲେ ତାକେ ବ୍ରାହ୍ମଣ ବୋଲୁଛ, ହେଟା ମାନେ ବ୍ରାହ୍ମଣ ନାଇଁ ଯେ, ସେ ଲୋକମାନେ ବାମନ, ମାନେ ଛୋଟ, ବାମନର ଶବ୍ଦ ଯେନ୍ଟା ଛୋଟ। ତ ତମେ ଯଦି ବାମନ ଟୁକେଲକେ ଆମକେ ଦିଅ ବୋଲିକିନା କହୁଛ ବୋଲେ, ତମେ ହୁଅନ ବ୍ରାହ୍ମଣ। ତମେ କାଣା କରଛ? ଆମେ ତ ନୀଚ ଜାତିର, ତମକେ ଗୁଟେ କିଏ ନୀଚ ଜାତିର ବୋଲିଦେଲା ବୋଲେ ତମେ ନୀଚ ଜାତିର କେନ୍ତା କରି ମାନିଦେଲ? ତମେ ପଢ଼, ବୁଝ, ତମେ ବ୍ରହ୍ମକେ ଜାନ। ଯଦି ତମେ ରୁକୁ ସୁନା ଦାଦା, ତମେ ଯଦି ବ୍ରହ୍ମକେ ବୁଝି ପାରଲ ବୋଲେ ତମେ ବ୍ରାହ୍ମଣ ହେଇଯିବ। ତମେ କଲ କି ବ୍ରହ୍ମକେ ବୁଝିଲ କି ନାଇଁ? ତମେ ଅର୍କେଷ୍ଟ୍ରା କଲ, ଷ୍ଟେଜ୍କେ ନେଇକିନା ଅର୍ଦ୍ଧନଗ୍ନ ଟୁକେଲ ମାନକେ ନେଇକିନା ନଚାଲ। ତ ଇଟା ତ ତମେ ପୁରା ଶୂଦ୍ରର କାମ କଲ, ତମକେ କେତେ ଭଲ୍ ବ୍ରାହ୍ମଣ ଲୋକ୍ ଟୁକେଲ ଦେବାକେ ମନ କରବା। ତ ତମର ଉପରେ ବ୍ରହ୍ମ ଜ୍ଞାନ ଟିକେ ବି ନିନ। ତମେ ଯାଇକରି ଗୀତ ଗାଇ ଦଉଛ ନେଗେଟିଭ ଡବଲ ମିନିଂ ବାଲା, ତମରନ କେତେ ବଡ଼ ବ୍ରହ୍ମ ଜ୍ଞାନ ରହିଲା ଯେ ତମେ ବ୍ରହ୍ମ ହେଇପାରବ ବା ବ୍ରାହ୍ମଣ ହେଇପାରବ ଯେ ତମେ ଗୁଟେ ବ୍ରାହ୍ମଣ ଟୁକେଲକେ ବିହା ହେଇପାରବ? ଇଟା ବିହାର କଥା ନି ସେ, ଇଟା କଥା ହଉଛି ଜ୍ଞାନୀ ହେବାଟା ଆର୍ ବ୍ରହ୍ମକେ ଜାନବାର କଥା। ତ ବିଚାର କର ତାଙ୍କର ଭିଉଅର୍ସ ବା ତାଙ୍କର ଫ୍ରେଣ୍ଡ ମାନେ ଯେ କଥାଟା କାଣା। ଆର୍ ତମେ ଯେନ୍ କୋଟାର କଥା କହେଲ, ମତେ ଗୁଟେ କଥା କୁହ, କାଲକେ ଯଦି ତମର କାଷ୍ଟ ସିଷ୍ଟମ ଅନୁଯାୟୀ 30% ପାଇଲା ଲୋକ୍ ଗୁଟେ ଡକ୍ଟର ହେଇଯାଏ, ଆର୍ ଗୁଟେ ଜେନେରାଲ କାଷ୍ଟର ବ୍ରାହ୍ମଣ ପିଲା 80% ପାଇକିନା, 80%ର ଜ୍ଞାନ ରଖିକିନା ଡକ୍ଟର ନେଇ ହେଲା, ତ ତମେ 30%ର ଜ୍ଞାନ ରଖିକିନା ଡକ୍ଟରରେ କି ଭଳିଆ ଚିକିତ୍ସା କରବ? ଇଟା ଉଚିତ କି? ମୁଇଁ କହେମି ସୁବିଧା ଇଟା ହଉ, ତମକେ ପଢ଼ବାର୍ ଲାଗି ପଇସା ଦିଆଯାଉଛେ, ହେଟା ଠିକ୍ ଅଛେ, ବାକି ଇଟା ତ ନେଇ ପାରେ ନା ତମକେ ଫ୍ରି ଜବ୍ ଦିଆଯିବା। ତମେ ଅଧା ପଢ଼ିକିନା କେନ୍ତା କରି ଜବ୍ କରବ? ନାଇଁ, ଜବ୍ କରବ ଠିକ୍ ଅଛେ, ତମେ କେନ୍ତା କରି ଚେକଅପ୍ କରବ? ମନେ କରିନିଅ ଯେ ତମେ ପୁଲିସଟେ ହେଇଗଲ, ଜେନେରାଲ ଲୋକର୍ ଲାଗି ରଖି ଦିଆଯାଇଛେ ଯେ ସେ 5 ମିନିଟ୍ ନେ, ଫର୍ ଏକ୍ଜାମ୍ପଲ୍, 5 କିଲୋମିଟର ନର୍ଦ୍ଧିଲା, ଆର୍ ତମେ ଖାଲି 1 କିଲୋମିଟର ନର୍ଦ୍ଧିକିନା ବି ପାଇଗଲ। କାଲକେ ଯଦି ଚୋର୍ ଗୁଟେ ନର୍ଦ୍ଧାବା, 5 କିଲୋମିଟର ନର୍ଦ୍ଧି ପାରଲା ବାଲା ଧରବା କି 1 କିଲୋମିଟର ନର୍ଦ୍ଧି ପାରଲା ବାଲା ଧରବା? ତ ଇ କଥା ନେଇକିନା ବିରୋଧ କରାହଉଛେ ତମର। ବାକି ସମାନ ତ ରହିବାର କଥା। ତମକେ ପଢ଼ବାର୍ ଲାଗି ଦିଆଯାଉ ପଇସା ମାନେ, ତମକେ ତଲୁ ଉପରକେ ଉଠାବାର୍ ଲାଗି ବୁଦ୍ଧି ଦିଆଯାଉ, ବାକି ତମକେ ମୁଫ୍ତରେ ପଦବୀଟା ନେଇ ଦିଆଯାଉ, ହେଟା ଭୁଲ୍ ହେଇଯାଉଛେ। ତମେ ବିଚାର କର, ଯଦି ଗୁଟେ ଟିଚରଟେ ପଢ଼ଉଥିବା, ସେ ଯଦି 30 ମାର୍କ ବାଲା ଟିଚର ହେଇଥିବା ବଲେ ପିଲାମାନକେ କେତ୍କି କର 30% ବାଲା ତ ପାଠ ପଢ଼ାବା, ଆର୍ ବାକି ତ 70% ଛାଡ଼ି ହେଇଗଲା ନା। ତ କଥାଟା ଇଟା ଗୁଟା ଲୋକପ୍ରିୟତା କାଁଜି କମି ଯାଉଛେ, ତମେ ବିଚାର କରବ। ଆର୍ ଥମ୍ବନେଲଟା ଭୁଲ ଭାଲ ଦେଇ ଦଉଛନ୍ ଲୋକମାନେ। ତ ଆଜିର୍ କେସିକେପିକେ ଆମେ ଇନ ଏତେ ଏକା ଘାଟମୁ, ଇନ ଏକା ରଖୁଛୁଁ। ତ ଜୟ ମା ସମଲେଶ୍ୱରୀ।